ସମସ୍ତଙ୍କୁ, ମୁଇଁ ସଂଯୁକ୍ତା ଆପଣମାନଙ୍କୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ସଂଯୁକ୍ତା ବ୍ଲଗ୍ସକେ। ଆଉ ଆଜି ହେଇଗଲାନ ଗୁରୁବାର, 8 ତାରିଖ, ଡିସେମ୍ବର 8 ତାରିଖ, ଆଉ ମା ଲକ୍ଷ୍ମୀଙ୍କର ପୂଜା। ଚାଲୁନ୍ ସମସ୍ତେ ମା ଲକ୍ଷ୍ମୀଙ୍କର ଆଶୀର୍ବାଦ ନେମା ଆଉ ବ୍ଲଗ୍ସରେ କଣ୍ଟିନ୍ୟୁ କରୁନ୍। ଆଜିର ପୂଜା ପାଠଟା କେନ୍ତା କରୁଛେ ଆପଣମାନଙ୍କୁ ମୁଇଁ ସେୟାର କରୁଛେ। ତ ଚାଲୁନ୍ ଯିମା, ଡେରି ନି କରୁନ ଆଉ ପୂଜା ପାଠଟା କର୍ମା। ଫ୍ରେଣ୍ଡସ୍, ଦେଖୁନ୍, ପୂଜା ପାଠ ସବୁ ଖଞ୍ଜା ସରିଲା, ତ ଇହାଦେ ପୂଜା କରିଦେମା ଚାଲୁନ୍, ତାରପରେ ଯାହା କର୍ମା କର୍ମା। ଫ୍ରେଣ୍ଡସ୍, ଦେଖୁନ୍, ଇଟା ମୁଇଁ ଆସିଗଲିନ କିଚେନ୍‌କେ, ଆଉ ମୁଗ୍ ବତୁରେଇଥିଲି ଆଜ୍ଞା, ବରା କର୍ମା ଭଲ୍ ଲାଗ୍ସି ବୋଇଥିଲେ, ତ ନାଇଁ ହେଲେ କାଣା କହିଥିତୁ କିଏ ଜାନେ, ପୁରୀ ପୁରା କର୍ମି ବୋଲିଥିଲି, ଲେକିନ୍ ଆଜ୍ଞା ବରା କର୍ମା ବୋଇଲେ ତ ମୁଗ୍ ବତୁରେଇଥିଲି। ତ ଇଟା ଖିରି ହେଇଗଲାନ, ବସେଇଛେଁ, ଦେଖିପାରୁଥିବେ ଆପଣମାନେ, ଆଉ ମୁଗ୍‌କେ ଇଟା ବାଟୁଛେଁ। ମୁଗ୍ ବାଟି ସାରିଲା ପରେ ବରା କରିଦେବି, ତାପରେ ପୂଜା ପାଠ କର୍ମା। ତ ଚାଲୁନ୍ ବ୍ଲଗ୍ସରେ କଣ୍ଟିନ୍ୟୁ କରୁନ୍, ଆଉ ଆଜିର ଗୁରୁବାର ବ୍ଲଗ୍ସଟା ଦେଖୁନ୍। ଆଉ ମୁଇଁ ଖିରି ବରା ହିଁ ବନେଇଥିଲି, ଆଉ ଫଲମୂଲରେ ହିଁ ପେନ୍ ଛଡ଼େଇଥିଲି। ତ ଚାଲୁନ୍ ଦେଖମା ବ୍ଲଗ୍ସଟା। ତାରପରେ ଫ୍ରେଣ୍ଡସ୍, ଇଟା ଦେଖୁନ୍, ମୁଇଁ କଢ଼େଇ ବସେଇ ନେଇଥିଲି ନ, ଆଉ ଚିନି ଆଉ ନୁନ୍ ଦେଇକରି ମୁଗ୍‌ରେ ନେଇକେ ଗୁଲେଇ ଦେଇକରି ତାକେ ବରା ବନଉଛେ। ଦେଖୁନ୍, ଆଉ କେତେ ବଢ଼ିଆ ସେ ବରା ହଉଛେ ଦେଖୁନ୍। ଆଉ ବେଶୀ ପେନ୍ କରି ବାଟିଲେ ବି ବରା ନି ହୁଏ, ସେଥିର ଲାଗି ମୁଇଁ ଅରୁଆ ଚାଉଲ ଟିକେ ଅରୁଆ ଚାଉଲ ଦେଇଥିଲି ଟିକେ ଜଷ୍ଟ, ଆଉ ଏଇଟା ବରା ବନଉଛେଁ, ଦେଖିପାରୁଥିବେ କେତେ ବଢ଼ିଆ ସେ ବରା ବି ହଉଛେ। ତ ଚାଲୁନ୍ ବନେଇ ନେମା ଭୋଗଟା, ଆଉ ତାପରେ ପ୍ରସାଦ ନେଇକରି ମା ଲକ୍ଷ୍ମୀଙ୍କର ପୂଜା କର୍ମା। ତାପରେ ଫ୍ରେଣ୍ଡସ୍, ଦେଖୁନ୍, ଇଟା ଆସିଗଲି ମୋ ପୂଜା ରୁମ୍‌କେ, ଆଉ ଲକ୍ଷ୍ମୀକେ ମୁଇଁ ଗୁଧା ଗୁଧି କରିକି ସବୁ ସଜବାଜ କରି ରଖିଛେ, ଦେଖିପାରୁଥିବେ। ଆଉ ଇହାଦେ ପୂଜା ଷ୍ଟାର୍ଟ କର୍ମା, ଚାଲୁନ୍। ଓଁ ଦୀପଂ ଜ୍ୟୋତି ଧନାଧନ ଦୀପଂ ପାପଂ ଦୀପଂ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ଆପଣମାନେ, ପୂଜା ପାଠ ଚାଲିଛେ। ଆରତି କରି ସାରିଲା ପରେ ତାପରେ ଭୋଗ ଦେମା, ଭୋଗ କରି ସାରିଲା ବହି ଟିକେ ପଢ଼ବି। ତ ଦେଖିପାରୁଥିବେ ଆପଣମାନେ, ଆଉ ଆପଣମାନଙ୍କୁ କ୍ୟାମେରାରେ ଉଲ୍ଟିଆ ଲାଗୁଥିବା, ଲେକିନ୍ ମୁଇଁ ସେହି ସେହି କରୁଛେ। ତ ଦେଖିପାରୁଥିବେ ଆପଣମାନେ ମା ଲକ୍ଷ୍ମୀଙ୍କର ପୂଜା। ଆଉ ଏଇଟା ଲାଷ୍ଟ ଗୁରୁବାର ଯେହେତୁ କାଲିକେ ପୁନି ହଉଛି, ତ ମୁଇଁ ଝୁଟି ଝୁଟା ନି ଦେନ, ଚାଉଳରେ ହିଁ ବସେଇଦେଲି। ତ ଦେଖିପାରୁଥିବେ ଆପଣମାନେ। କିଞ୍ଚିତ ସୁଦୟା ମତେ କର ମହାମାୟୀ, ଅତି ଦୁଃଖରେ ପଡ଼ିଣ ଡାକିଅଛି ମୁଇଁ। ବିପଦ ଭଞ୍ଜିନୀ ମାଗୋ ତୋର ଅଟେ ଯେଣୁ, ବିପଦରେ ଥାଇ ମୁହିଁ ଡାକୁଅଛି ତେଣୁ। ନ ଜାଣଇ ତୋର ଭକ୍ତି ଅତି ମୂଢ଼ମତି, କର ଯୋଡ଼ି କରୁଅଛି ତୋତେ ମୁହିଁ ସ୍ତୁତି। ତୋର ନାମ ଅଛି ଯେତେ କେ କହିପାରିବ, ବ୍ରହ୍ମା ନାରଦଙ୍କୁ ଯାହା ଅଟଇ ଦୁର୍ଲଭ। ସଂକ୍ଷେପେ ତୋହର ନାମ କରୁଛି ଗାୟନ, ଜଗତ ଜନନୀ ମତେ ହୁଅ ସୁପ୍ରସନ୍ନ। ପ୍ରଥମେ ତୋ ନାମ ଲକ୍ଷ୍ମୀ କମଳା ଦ୍ୱିତୀୟେ, ତୃତୀୟେ ନାମ ପଦ୍ମା ଚତୁର୍ଥେ ହରିପ୍ରିୟେ। ପଞ୍ଚମେ ଦାରିଦ୍ର୍ୟ ଭଞ୍ଜନୀ ତୋ ନାମ ଖ୍ୟାତ, ଷଷ୍ଠରେ ବିମଳା ମାଈ ତୁହି ଜଗନ୍ନାଥ। ସପ୍ତମେ ଜଗମୋହିନୀ ଅଷ୍ଟମେ ଚଞ୍ଚଳା, ନବମେ ଜାନକୀ ରମ୍ଭା ନାମ ଯେ ଦଶମେ। ଏକାଦଶ ନାମ ପ୍ରତିଦିନ ଯେ ସ୍ମରଇ, ଦାରିଦ୍ର୍ୟ ବ୍ୟଥା ତାହାର ଲେଶ ନ ରହଇ। ତୋ ନାମ ଜପିଲେ ଦାରିଦ୍ରତା ହୁଏ ଦୂର, ଧନ ସମ୍ପଦରେ ପୂର୍ଣ୍ଣ ହୋଇ ଭଣ୍ଡାର। ତୋର ନାମ ଧରି ଯେହୁ ବାଣିଜ୍ୟ କରଇ, ବହୁ ଅର୍ଥ ସରି ଫ୍ରେଣ୍ଡସ୍, ଇହାଦେ ପୂଜା ପାଠ ସବୁ ସରଲା। ପୂଜା କରିସାରିଲିନ ଆଉ ପୁରୀ ଆଉ ଖିରି ଆଉ ବରା ବନେଇଥିଲି। ଆଜ୍ଞା ବି ଯାଇଛନ୍ ଟିକେ ଟାଉନ୍ ଆଡ଼େ, ଆସ୍ଲେ ଗାଧବେ, ତାପରେ ଖାନା ପିନା କର୍ମା, ନାସ୍ତା ନୁସ୍ତି, ନାସ୍ତା ବୋଲେ ବରା ଖିରି ହିଁ ହେବା। ଆଉ ମଡ଼ାମଡ଼ି ତ ନି ବନେଇନ କିଛି। ତ ଚାଲୁନ୍, ବ୍ଲଗ୍ରେ କଣ୍ଟିନ୍ୟୁ କରୁନ୍। ବ୍ଲଗ୍ ଯଦି ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍, ନିଜର ନିଜର ଫ୍ୟାମିଲି ମାନଙ୍କର ସାଙ୍ଗେ ଟିକେ ସେୟାର କରୁନ୍। କେହି ବି ଚ୍ୟାନେଲ୍ ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରିକି ବେଲ୍ ଆଇକନ୍କେ ଦବେଇ ଦଉନ୍, ଯେନ୍ତା କି ଆର୍ ଗୁଟେ ନ୍ୟୁ ଭିଡ଼ିଓ ଆସିଲେ ଆପଣମାନଙ୍କର ନିକେ ନୋଟିଫିକେସନ୍ଟା ପହଞ୍ଚିଯିବା। ତ ଚାଲୁନ୍, ବ୍ଲଗ୍ରେ ଆଜ୍ କଣ୍ଟିନ୍ୟୁ କର୍ମା। ଫ୍ରେଣ୍ଡସ୍, ଦେଖିପାରୁଥିବେ ଆପଣମାନେ, ଏଇଟା ଆମେ ନାସ୍ତା କରବାର୍ ଲାଗି ବସିଗଲିନୁ। ଆଜ୍ଞା ବି ବସିଲେନ, ଆଜ୍ଞାକେ ବି ନାସ୍ତା ଦେଇ ସାରିଲିନ, ଆଉ ମୁଇଁ ବି ଆନବି ଖାଇମି। ଆଉ ଆଜ୍ଞା ମୋବାଇଲ୍ ଚାର୍ଜ ନାଇଁ ଥାଇ, ତ ଏ ବୋର୍ଡ଼କେ ଲମ୍ବେଇକରି ଚାହି ବସିଛନ୍ ଆଉ ମୋବାଇଲ୍ ଦେଖିକରି ଖାଉଛନ୍। ଆଉ ମୁଇଁ ବି ଆସିକରି ଖାଇଲି। ତ ଆମେ ନାସ୍ତା ନୁସ୍ତି କରସୁଁ, ତାପରେ ଆଜ୍ଞା ଯିବେ ଦୁର୍ଗେଇଖୋଲ ପୂଜା ଦେଖି, ଆଉ ସେ ରାତିରେ ନାଇଁ ଆସନ୍, ତ ଆଜ୍ଞାକେ ଖାନା ପିନା କରିକି ପଠେଇ ଦଉଁ, ତାପରେ ଆମେ ଘରେ ତାପରେ ଆମେ ନାସ୍ତା କରୁଛୁ। ଦେଖି ପାରୁଥିବେ ଆପଣମାନେ ଭଗବାନଙ୍କର ପ୍ରସାଦ। ଫ୍ରେଣ୍ଡସ୍, ଦେଖିପାରୁଥିବେ, ଏଇଟା ଆଜ୍ଞା I card ଦିଅ ବୋଇଲେ I card ଦେଲି। ଆଉ ସେ ଟିକେ ଭୋଟ୍ ଆଜ୍ ଗଣତି ଅଛି, ତ ସିଆଡ଼ୁ ଆସ୍ଲେ ଫେର୍ ଯିବେ। ତ ସେ ଯାଉଛନ୍ ଯେନ ଭୋଟ୍ ଗଣନା ହଉଛେ ସେନିକେ, ଆଉ ସେ ଆସ୍ଲେ ଫେର୍ ଯିବେ। ଆଜ୍ଞା ଆସ୍ଲେ ଫେର୍ ଚା ଚୁ ଟିକେ ପିଇଲେ, ଆଉ ଭାତ୍ ରାନ୍ଧୁଥିଲି ଖାଇକରି ଯିବ ବୋଲି, ଲେକିନ୍ ସେ ଲେଟ୍ ହେବା ବୋଇଲେ, ଆଉ ବହୁତ ପର୍ବତ ଚଢ଼ା ଲାଗ୍ସି 5 କିଲୋମିଟର, ତ ଆର୍ଲି ଟିକେ ଗଲେ ଯେ ହେବା ବୋଇଲେ। ଆଉ କପଡ଼ା ଲତା ସବୁ ବେଡ଼ିଂ ବସ୍ତର ବାନ୍ଧିକରି ଯାଉଛନ୍, ଦେଖିପାରୁଥିବେ ଆପଣମାନେ। ଆଉ ଆଜ୍ଞା ଏଇଟା ମୁଇଁ ବାହାରେ ଖାଇମି କହିଲେ, ଆଉ ସେ ତାଙ୍କର ଶାଲ୍ ସୁଲି, ସ୍ୱେଟର୍ ଯାହା କିଛି ଥିଲା, ରାତି ଜଙ୍ଗଲରେ ରହିବାଟା ବହୁତ ଇଏ ନିକେ, ଥଣ୍ଡା ଯେନ୍ ହଉଛେ, ତ ସବୁ ଧରିକରି ଯାଅ ବୋଇଲି, ତ ସେ ଧରିକରି ଗଲେ। ତ ଆଜ୍ଞା ଗଲେ, ଆଉ ମୁଇଁ ଖାଇବାଟା ବୋଇଲେ ଖିଚଡ଼ି ବନେଇ ଦେଇଥିଲିନ, ଆଉ ଖିଚଡ଼ି ଟିକେ ଖାଇଦେମା, ଏକଲା ଥିଲେ ବି ହଦରା ବି ଲାଗ୍ସି, ତ ଖିଚଡ଼ି ବନାଲି। ତ ଚାଲୁନ୍, ଆଜି ଭିଡ଼ିଓଟାକେ ଏଠାନେ ଏଣ୍ଡ କର୍ମା। ଆଉ ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଇଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍, ଆଉ ସବସ୍କ୍ରାଇବ୍ କରିକି ବେଲ୍ ଆଇକନ୍କେ ଦବେଇ ଦଉନ୍, ଯେନ୍ତା କି ଆର୍ ଗୁଟେ ନ୍ୟୁ ଭିଡ଼ିଓ ଆସିଲେ ଆପଣମାନଙ୍କର ନିକେ ନୋଟିଫିକେସନ୍ଟା ପହଞ୍ଚିଯିମା। ଫେର୍ ମିଲମା ଆଉ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ ଥିନ୍। ସେତ୍କି ବେଲେ ଯାକ ବିଦାୟ ଦଉନ୍। ଜୁହାର, ଜୟ ମା ସମଲେଇ, ବାଏ ବାଏ।